ଆଜ୍ ସାଙ୍ଗମାନେ ଗୁଟେ କାହାନୀଟେ କହେବି। କାହାନୀର ନାଁ ହଉଛେ ଲାଲଚ୍ କେନ୍ତା କରି ଲୋକକେ ନୁକସାନ୍ ପହଞ୍ଚାସି ଯେ। ତ ଗୁଟେ କିସାନ୍ ଲୋକଟେ କିନି, ସେ ତାକେ ଗୁଟେ ଯାଦୁ ଗଛ୍ ମିଲସି। ସେ ଯାଦୁ ଗଛ୍ନୁ ସେ ଡେଲି ଗୁଟେ ଗୁଟେ ଫଲ୍ ଭିଲ୍ ପାଉଥିସି। ଆଉ କିସାନ୍ ଲୋକଟା ସନ୍ତୁଷ୍ଟ ଭିଲ୍ ଥିସି। କିନ୍ତୁ ଦିନେ ତାର୍ ମନେ ଲାଲଚ୍ ଜାଗ୍ସି ଆଉ ଗଛ୍କେ ଯାଇକରି କହେସି ଯେ, ତୁଇ ମତେ ଗୁଟେ ଗୁଟେ କାଁ କରି ଦଉଛୁ ଫଲ୍, ମତେ ଏକାଥରକେ ସବୁ ଫଲ୍ ଦେ ବଲସି। ତ ଗଛ୍ଟା ଶୁଖିଯିସି ଦିନେ। ବେଲେ କିସାନ୍ ଲୋକଟା ସେନୁ ଭାବସି ଆଉ ଯିସି ତାର୍ ପାଖ୍କେ ଆଉ ସେନୁ କାନ୍ଦି କାନ୍ଦି କରି କ୍ଷମା ମାଗସି ଆଉ ସେ ଗଛ୍କେ ଆଉ ଥରେ ଦେଖଭାଲ୍ କରସି, ପାଏନ୍ ଦେସି। ଧୀରେ ଧୀରେ କରି ସେ ଗଛ୍ଟା ବଢ଼ସି ଆଉ ଫଲ୍ ଭିଲ୍ ଦେସି ଗୁଟେ ଗୁଟେ। ତ ଆମକେ ଇଠାନୁ ଇ ଶିକ୍ଷା ମିଲୁଛେ ଯେ କି ଲାଲଚ୍ଟା ଲୋକକେ ନୁକସାନ୍ ପହଞ୍ଚାସି ଆଉ ଧୈର୍ଯ୍ୟଟା ଲୋକକେ ସୁଖ୍ ଆଉ ଶାନ୍ତି ଦେସି। ଠିକ୍ କହିଲି କି ନି ସାଙ୍ଗମାନେ?